ସୁଭଦ୍ରା ଯୋଜନାର ଆଉ ଗୁଟେ ନୂଆ ଭିଡିଓକେ ମୁଇଁ ଆପଣମାନକୁ ସ୍ୱାଗତ କରୁଛେଁ। ସୁଭଦ୍ରା ଯୋଜନାକେ ନେଇକରି ଆସ୍ଲା ଫେର୍ ଗୁଟେ ବଡ଼ଟେ ଖୁସି ଖବର। ସେ ଖବରଟା ହଉଛେ, ଯେନ୍ ମାନଙ୍କରଟା ବି ରିଜେକ୍ଟ ହେଇଯାଇଛେ, ଯେନ୍ ମାନଙ୍କରଟା ବି ପେଣ୍ଡିଂ ଅଛେ, ସେମାନେ ନିଜର ମୋବାଇଲରେ ଅଭିଯୋଗ କରି କରି ସରକାରଙ୍କୁ ତାକର୍ ଫର୍ମକେ ଫେର୍ ଥରେ ଭେରିଫିକେସନ୍ କରେଇ ପାରବେ। ଆରୁ ସୁଭଦ୍ରା ଯୋଜନା ଥି ସାମିଲ ହେଇକରି ନିଜର ପଏସା ପାଇପାରବେ। ତ କେନ୍ତା କରି ନିଜର ମୋବାଇଲରେ ନିଜେ ସବୁ କିଛି କର୍ମା, ଆସୁନ୍ ଜାନ୍ମା। subhadra.odisha.gov.in ସର୍ଚ୍ଚ କରିଦେବେ। ଆଉ ସର୍ଚ୍ଚ କରି ସାରଲା ପରେ ଆପଣଙ୍କର ମୋବାଇଲରେ ବି ଇ ପ୍ରକାରର ଗୁଟେ ସ୍କ୍ରିନ୍ ଖୁଲିଯିବା, ଯେନ୍ତା କି ମୋର୍ ମୋବାଇଲରେ ଖୁଲିଛେ। ତ ଖୁଲି ସାରଲା ପରେ ଆପଣମାନେ ତୁମର ମୋବାଇଲକେ ଟିକେ ଟିକେ ସ୍କ୍ରୋଲ୍ କରବେ, ଯେନ୍ତା କି ମୁଇଁ ଦେଖୁନ୍ କରିଦଉଛେଁ, ଉପରକେ ଟିକେ ଟିକେ ସ୍କ୍ରୋଲ୍ କରବେ। ସ୍କ୍ରୋଲ୍ କରିନେବା ପରେ ଇନ ଦେଖିପାରୁଥିବେ, ଦେଖୁନ୍ ମୁଇଁ ମାର୍କ କରିଦଉଛେଁ, ଅଭିଯୋଗ। ଇ ଯେନ୍ ଅଭିଯୋଗ କରିକି ଯେନ୍ ଯାଉଛେ, ଆମକୁ ଅଭିଯୋଗ କରବାକେ ପଡ଼ବା। ତ ଚାଲୁନ୍ ଆମେ ଅଭିଯୋଗ ନ କ୍ଲିକ୍ କର୍ମା। ଯେନ୍ତା ଅଭିଯୋଗ ନ କ୍ଲିକ୍ କରିଦେମା, ତାରପରେ ଆମର ମାନଙ୍କର ସାମ୍ନା ଥି ଫେର୍ ଗୁଟେ ନୂଆ ପେଜ୍‌ଟେ ଖୁଲିଯିବା। ଇନ ଦେଖୁନ୍ ଲେଖା ହେଇଛେ, ଆପଣମାନଙ୍କର ଆକାଉଣ୍ଟ ଲଗ୍ଇନ୍ କରନ୍ତୁ, ଆଧାର ନମ୍ବର। ଇ ଜାଗାନ ଆମେ ଆଧାର ନମ୍ବର ଦେଇନେମା। ଆଉ ଆଧାର ନମ୍ବର ଦେଇକରି ଇନ ଯେନ୍ ବକ୍ସଟେ ଅଛେ, ଦେଖୁନ୍ ଇ ବକ୍ସ ନ ଆମେ ଟିକ୍ ଚିହ୍ନା ଲଗେଇ କରି ଇନ ଲଗ୍ଇନ୍ କର୍ମା। ତ ଆମେ ଆଧାର ନମ୍ବର ଦେଇକରି ଲଗ୍ଇନ୍ କରୁଁ। ଦେଖୁନ୍, ମୁଇଁ ଆଧାର ନମ୍ବର ଫିଲ୍ କରିଦେଇଛେଁ ଆଉ ଲଗ୍ଇନ୍ କରୁଛେଁ। ଲଗ୍ଇନ୍ ଯେନ୍ତା କର୍ମା କି ଆଧାର ନମ୍ବର ଥି ଯେନ୍ ବି ମୋବାଇଲ ନମ୍ବର ଲିଙ୍କ୍ ଥିବା, ସେ ମୋବାଇଲରେ ଗୁଟେ OTP ଆସ୍ବା। ଦେଖୁନ୍, ଲଗ୍ଇନ୍ ହଉଛେ ଲେଖୁଛେ। ତ ମୋର୍ ମୋବାଇଲକେ ଗୁଟେ OTP ଆସ୍ଲା। ଦେଖୁନ୍, ଲେଖିଲାନ OTP send your Aadhaar link mobile number। ତ ଆଧାରରେ ଆମର OTP ଆସିଗଲା। ଆସୁନ୍ ଆମେ ଇ ଜାଗାନ OTP feel କରିଦେମା। ତ ଫାଇନାଲି ମୁଇଁ OTP feel କରି ସାରିଲିନ। ଆଉ OTP ସହିତ ଯାଞ୍ଚ କରନ୍ତୁ ଯେନ୍ ଲେଖା ହେଇଛେ ଇ ଜାଗାନ, ଦେଖୁନ୍, OTP ସହିତ ଯାଞ୍ଚ କରନ୍ତୁ। ଆମେ ଇ ଜାଗାନ କ୍ଲିକ୍ କର୍ମା। ଯେନ୍ତା କ୍ଲିକ୍ କରିଦେମା କି ଅଭିଯୋଗ ପୋର୍ଟାଲକୁ ସ୍ୱାଗତ। ଦେଖ, ଖୁଲିଗଲା। ଇ ଜାଗାନ ଆମକୁ କିଛି ସବୁ କିଛି କରାଯିବା। ତ ଆମେ କାହାର ଲାଗି ଅଭିଯୋଗ କର୍ମା? ଇ ଜାଗାନ ଦୁଇଟା ଅପସନ୍ ଅଛେ। ଦେଖୁନ୍, ନିଜ ପାଇଁ ଆଉ ଗୁଟେ ଅନ୍ୟମାନଙ୍କ ପାଇଁ। ତ ଯଦି ଆମେ ନିଜର ଆଧାର ନମ୍ବର ଦେଇକରି ନିଜର ମୋବାଇଲରେ OTP ଦ୍ୱାରା କର୍ମା, ତ ଆମେ ଇନ କାଣା ସିଲେକ୍ଟ କର୍ମା? ନିଜ ପାଇଁ ସିଲେକ୍ଟ କର୍ମା। ତ ଇ ଜାଗାନ ଆମେ ନିଜ ପାଇଁ ସିଲେକ୍ଟ କରୁଁ। ନିଜ ପାଇଁ ସିଲେକ୍ଟ କରି ସାରଲା ପରେ ଇ ଜାଗାନ ଦେଖୁନ୍, ଆମର ସବୁ ଜିନିଷଟା ପଲେଇ ଆସ୍ବା। ତ ଇ ଜାଗାନ ଆମକୁ ତ ପରବର୍ତ୍ତୀ ନ ଯେନ୍ତା କ୍ଲିକ୍ କରିଦେମା, ଦେଖୁନ୍, ଅଭିଯୋଗ ବାଛନ୍ତୁ, ଆବେଦନ କି ପେମେଣ୍ଟ। ଅଭିଯୋଗ ମାନେ ଆମରଟା ଯଦି ରିଜେକ୍ଟ ହେଇଯାଇଛେ, ତ ଆମେ ପେମେଣ୍ଟ ନ କ୍ଲିକ୍ କର୍ମା, ଆଉ ଯଦି ଅଣ୍ଡର ପ୍ରୋସେସରେ ଅଛେ, ତ ଆବେଦନ ନ କ୍ଲିକ୍ କର୍ମା। ଆପଣମାନେ ଆପଣଙ୍କର ହିସାବେ ବାଛି ନେବେ। ଯଦି ଆପଣଙ୍କର ଫର୍ମ ରିଜେକ୍ଟ ହେଇଯାଇଛେ, ପେମେଣ୍ଟ ନ କ୍ଲିକ୍ କରବେ, ଆଉ ଯଦି ଅଣ୍ଡର ପ୍ରୋସେସ୍ ଅଛେ, ଆବେଦନ ନ କ୍ଲିକ୍ କରବେ। ଆଉ ଇ ଜାଗାନ ଆପଣମାନଙ୍କୁ ଯେନ୍ ବି କାରଣ ଦେଖେଇଛେ, କାହାଟା ଜହ ଧାନ ଜମିନ ଅଛେ ବୋଲଛେ, କାହାଟା କି ଗାଡ଼ି ମଟର ଅଛେ ବୋଲଛେ, ଯଦି ଆପଣମାନେ ନାଇଁ ଥିବା ଆଉ ଆପଣମାନେ ଯଦି ଗୁଟେ ଯୋଗ୍ୟ ହିତାଧିକାରୀ ଥିବେ, ତ ଇ ଜାଗାନ ଆପଣମାନେ ସମ୍ପୂର୍ଣ୍ଣ ପୁରା ଆମର ଓଡ଼ିଆ ଭାଷାରେ ଲେଖିନେବେ। ଆରୁ ଯେନ୍ ଦାଖଲ କରନ୍ତୁ ଯେନ୍ ଲେଖା ହେଇଛେ, ଇ ଜାଗାନ ଆପଣ ଦାଖଲ କରିଦେବେ। ଯେନ୍ତା ଦାଖଲ କରିଦେବେ କି ଆପଣଙ୍କରଟା ଏପ୍ରୁଭ୍ ହେଇଯିବା। ଆଉ ଫେର୍ ଥରେ ଭେରିଫିକେସନ୍ ହେଇକରି ଆପଣମାନେ ଯଦି ସତେ ଯଦି ସୁଭଦ୍ରା ଯୋଜନାର ପାଇବାର ହକଦାର ହନ୍, ତ ଆପଣମାନଙ୍କର ପଇସାଟା ଆସିଯିବା। ଇ ପ୍ରକାର ମାନେ ନିଜର ମୋବାଇଲରେ ଆପଣମାନେ ଅଭିଯୋଗ କରିପାରବେ। ଭିଡିଓଟା ଯଦି ଭଲ୍ ଲାଗଲା, ଫେର୍ ଥରେ ଭିଡିଓ ଗୁଟେ ଲାଇକ୍ କରୁନ୍ ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରି କରି ଘଣ୍ଟି ଚିହ୍ନାକେ ଅଲ୍ ଥି ସିଲେକ୍ଟ କରିଦେଇଥୁନ୍, ଯେନ୍ତା କି ଭିଡିଓ ଅପଲୋଡ୍ ହଉନ୍ ସାର୍ ପହେଲା ଆପଣମାନେ ଜାନିପାରବେ।